ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ରୁଟି ଚପ୍ ରେସିପି ସେୟାର କରମି। ଆପଣମାନେ ତ ଆଗରୁ ଆଲୁ ଚପ୍ ବହୁତ ଥର ଖାଇଥିବେ, କିନ୍ତୁ ରୁଟି ଚପ୍ କେବେ ନାଇଁ ଖାଇଥିବେ। ତ ଇଟା ବନାବାର ଲାଗି ରେସିପିଟା ଆପଣ ଟିକେ ଦେଖି ନଉନ୍। ଇଥିର୍ ଲାଗି ମୁଇଁ ଦୁଇଟା ବଲକା ରୁଟି ନେଇଯାଇଛେଁ। ରୁଟି ଦୁଇଟାକେ ମୁଇଁ ଛୋଟ ଛୋଟ ଫାଲ କରି ନଉଛେଁ। ଗ୍ରାଇଣ୍ଡିଙ୍ଗ ଜାର୍‌ରେ ବି ଦେଇକରି ଆପଣ ଇଟାକେ ଛୋଟ ଛୋଟ ଫାଲ କରିନେବେ। ଯଦି ଗ୍ରାଇଣ୍ଡିଙ୍ଗ ଜାର୍ ନାଇଁ ନ, ତ ଆପଣ ଆପଣଙ୍କର ନିଜର ହାତେ ଇଟାକେ ଛୋଟ ଛୋଟ ଫାଲ କରିନେବେ। ଏବେ ମୁଇଁ ଗୁଟେ ଗିନାରେ ବେସନ, ଚାଉଲ ଗୁଣ୍ଡ ନେଇଯାଉଛେଁ। ପାଏନ୍ ଦେଇକରି ତାକେ ମୁଇଁ ବହଳିଆ କରିକିନା ଗୁଲେଇ ନଉଛେଁ। ଏବେ ମୁଇଁ ତାର ଉପରେ ହଲ୍‌ଦି, ମିର୍ଚା ଆଉ ନୁନ୍ ଦେଇ ଦଉଛେଁ। ଏବେ ସବୁକେ ଭଲ ଭାବେ ମୁଇଁ ଗୁଲେଇ ନଉଛେଁ। ସବୁକେ ମିଶେଇ ସାରଲା ପରେ ତାର ଉପରେ 1/4 ଟିସ୍ପୁନ୍ ମୁଇଁ ବେକିଂ ସୋଡା ଦେଇକରି ଇଟାକେ ଭଲ ଭାବେ ମିଶେଇ ଦେଲି। ଏବେ ମୁଇଁ କିଛି ପିଆଜ, ଧନିଆ ପତର, ଆଲୁ, ମିର୍ଚା ଆଉ ମସଲା ଗୁଣ୍ଡ, ତାର ସାଙ୍ଗେ କିଛି ନୁନ୍ ଆଉ ଯେନ୍ ଦରଖଣିଆ କରିକିନା ଫାଲ ଫାଲ କରିକିନା ମୁଇଁ ରଖିଥିଲି ରୁଟି, ସବୁକେ ପକେଇ କରି ଭଲ ଭାବେ ଚକଟି ନଉଛେଁ। ସବୁକେ ଭଲ ଭାବେ ଚକଟି ସାରଲା ପରେ ଇଟାକେ ମୁଇଁ ଗୋଲ ଗୋଲ ସେପ୍ ଦେଇ ଦଉଛେଁ। ଇଟା ଆପଣ ବହୁତ ସହଜରେ ବନେଇ ପାରବେ। ଟିକେ ହାତେ ନେଇଯିବେ ଆଉ ଏନ୍ତା ମୁଠା ମୁଠା କରିଦେବେ, ନାହେଲେ ଗୋଲ ଗୋଲ କରିଦେବେ ଆଉ ଇଟା ପୁରଟା ପ୍ରସ୍ତୁତ ହେଇଯିବା। ଏବେ ମୁଇଁ ତେଲ କଡ଼େଇରେ ଦେଇକରି ଗରମ କରି ନେଇଛେଁ। ଗରମ ହେଇ ସାରଲା ପରେ ଆମେ ଯେନ୍ ପୁର ବନେଇଥିନା, ସେଟାକେ ବେସନରେ ଦେଇଦେମା ଆଉ ଇଟାକେ ନେଇକରି ତେଲେ ପକେଇଦେମା। ତେଲେ ଦଉନ୍ ସାର୍ ଇଟାର ଗୁଟେ ସାଇଡ୍ ଜଲଦି ହେଇଯିବା। ଏବେ ଇଟାର ଆର୍ ଗୁଟେ ସାଇଡ୍‌କେ ଆମେ ଉଲ୍ଟେଇ ଦେମା। ଇଟା ବନାବାର ଲାଗି ବହୁତ ଟାଇମ୍ ନାଇଁ ଲାଗେ। ମୁଇଁ 10 ମିନିଟ୍ ଭିତରେ ଇ ସବୁ ବନେଇ ନେଇଛେଁ। ଆପଣମାନେ ଏନ୍ତା କରି ଥରେ ଘରେ ଦେଖବେ, ଟ୍ରାଏ କରି ଦେଖୁନ୍, ବହୁତ ଟେଷ୍ଟି ଲାଗବା ଆଉ ବହୁତ ସୁନ୍ଦର ବି ଦିଶବା ଏଟା ବନି ସାରଲା ପରେ। ଆପଣ ଇଟାକେ ତରକାରୀ, ଚଟନି କି ଯେକୌଣସି ସସ୍ ସାଙ୍ଗେ ଆପଣ ଖାଇପାରବେ।